ଜୁହାର, ଗୁଟେ ଆମର୍ ସିଦ୍ଧାନ୍ତ ପୁରୋହିତର ବ୍ଲଗ୍ସକେ ସ୍ୱାଗତ। ଏ ବା, ଗ୍ରାଇଣ୍ଡର ଚଲିଗଲା ରେ। ତ ପସନ୍ଦ କରୁଛନ୍ ମୋର୍ ବ୍ଲଗ୍ସ ମାନେ, ମୁଇଁ କାଣା କରୁଛେଁ, ମୋର୍ ଡେଲି ଲାଇଫ୍ ବାବଦରେ ଜାନବାର୍ ଲାଗି ଚାହୁଁଛନ୍। ତ ଇଟା ଟାଇମ୍ ହେଇଗଲାନ 3:30 ପାଖାପାଖି, 3:20, ଆଉ ମୁଇଁ ମୋର୍ ଏଡିଟ୍ ଫେଡିଟ୍ ଇଏ ସେରି ବ୍ୟସ୍ତ ଥିଲି। ତ 3:30 ହଉଛେ ଆର୍ ମୁଇଁ ଖାଉଛେଁ। ଇଟା ବ୍ୟାକ୍ କ୍ୟାମେରାରେ ଦେଖଉଛେଁ, ଆଉ ଫେର୍ ଆଜି କାଣା କରୁଛେଁ, କାଣା ଆଗକେ ସବୁ ଦେଖାମି। ଇଟା ମୁଇଁ ସବୁବେଲେ ଗରମଟା ଖାଏସିଁ ଟିକେ, ଦାଏଲ୍। ହୁଏତ ଆପଣମାନେ ଆର୍ ବି ଭଲ୍ ଜିନିଷ୍ ମାନେ ଖାଉଥିବେ, କିନ୍ତୁ ମୁଇଁ ଯେନ୍ଟା ଜିନିଷ୍ ମାନେ କରୁଛେଁ, ଦେଖଉଛେଁ। ଇଟା ଦହି ବାଇଗଣ, ଇଟା ଆମର୍ ଝୁଲେର୍ ପୁଟଲ୍ ସନ୍ତଲା, ପିଆଜ୍ ମୁଇଁ ଗୁଟାଟା ଖାଏସିଁ, କାକେର୍ ବି। ଇଟା ଭାତ୍ ମୁଇଁ ବାଢ଼ିକି ପହେଲା ବାଢ଼ି ସାରସି, ତାପରେ ଫେର୍ ଦେଖାମି। ତ ସବୁ ଇଟା ବାଢ଼ି ଦେଇଛେଁ। ଆଉ ଟିଭି ଯଦି ଚଲୁଛେ ବେଲେ ତ ଆର୍ ଚିନ୍ତା, ମୋର୍ ଫେଭରେଟ୍ ଶୋ ଇଟା ଇଣ୍ଡିଆ ଟିଭିର, ଆମର୍ ସୌରଭ ଶର୍ମା, कहानी कुर्सी की। ତ ଚାଲୁଁ ଖାଇ ବସୁଁ, ଆଉ ଖାଇକିରି ଫେର୍ ସନ୍ଧ୍ୟାରେ ଆମର୍ ଗୁଟେ କାଣା କରମି, କାଣା ଫେର୍ ଟିକେ ଦେଖାମି ସେଟା ବୁଲି କିନ୍ଦିରି କରି। ଆଉ ବହୁତ ଭୋକ କଲାନ, ଖାଏସି। କାଣା ହଉଛେ ହୋ ଇଟା? ଆର୍ ଯେନ୍ଟା କି ଛାଡ଼ିଦେଲା ପଣ୍ଡା ଦୋସା ଷ୍ଟଲ୍ ନାଇଁ ହୋ। ତ ଯେନ୍ଟା ଛାଡ଼ିଦେଲି ଆମର୍ ପଣ୍ଡା ଦୋସା ଷ୍ଟଲ୍। ଆଉ ପଣା ଭଲସେ ହୋ ଗୁଟେ, ଆଉ ଗୁଟେ ଅର୍ଡର ଦିଆ ହେଇଛେ ମୋର୍। ତାର୍ ମାନେ ଆଇଲେ ଇନ ହିଁ ମୁଇଁ ଖାଏସି, ଯେନ୍ ମାନେ ବି ଆସଲେ ଇନ ଖାଇପାରବେ। ଆଉ ଯେନ୍ଟା କି ଗୁଟେ ବ୍ଲଡ୍ କ୍ୟାମ୍ପ ଚାଲିଛେ ଅମୃତ କୁଟୁମ ତରଫରୁ, ଆଉ ଯାଇକରି ମୁଇଁ ଦେଖଉଛେଁ କେନ୍ତା କାଣା ହଉଛେ କାଣା। ବାକି ବହୁତ ବଢ଼ିଆ ଗୁଟେ ପଦକ୍ଷେପ ଏ, ଖରା ମାସେ ବ୍ଲଡ୍ର ସର୍ଟ, ସେଥିର୍ଲାଗି ବୋଲି। ଯ, ଟିକେ ପଲେଇ ଆସ। ମୋର୍ ନାଁ କିଶୋର କୁମାର ମେହେର। ମୁଇଁ ଅମୃତ କୁଟୁମର ଗୁଟେ ସ୍ଥାୟୀ ସଦସ୍ୟ। ଆର୍ ବୁର୍ଲାନ ଆମର୍ ହସ୍ପିଟାଲନ ରକ୍ତ ଅଭାବ ଅଛେ, ବରଗଡ଼ ଜିଲ୍ଲା ହସ୍ପିଟାଲନ ବି ରକ୍ତ ଅଭାବ ଅଛେ। ସେଥିର୍ ଲାଗି ଆମେ ଏମର୍ଜେନ୍ସି ଆଜି ଅସ୍ଥାୟୀ ଭାବେ ଆମର୍ ଭେଡ଼େନ ବସ୍ ଷ୍ଟାଣ୍ଡନ ଗୁଟେ ରକ୍ତଦାନ ଶିବିର କରିଛୁ। ଆର୍ ସେଥିର୍ ଲାଗି ପିଲାମାନେ ଉତ୍ସାହ ଅଛେ। ସନ୍ଧ୍ୟାନ ଇହାଦେ କରାହେଇଛେ। ଖରାକେ ଦେଖିକି। ହଁ, ଖରାକେ ଦେଖିକରି ସନ୍ଧ୍ୟାନ କରାହେଇଛେ। ସନ୍ଧ୍ୟାନ ବି ଲୋକ ଖରାନ ବି ବ୍ଲଡ୍ ଦାନ କରବାର୍ ଲାଗି ଉତ୍ସାହ ଅଛନ୍, ଆସୁଛନ୍। ଆର୍ ଇଟା ଆମର୍ 23ତମ ରକ୍ତଦାନ ଶିବିର ଏ, 23 ମାନେ 24ତମ ରକ୍ତଦାନ ଶିବିର ଏ। ଆର୍ ଅମୃତ କୁଟୁମ। ଅମୃତ କୁଟୁମର ଇଟା 24ତମ ରକ୍ତଦାନ ଶିବିର ଏ। ଆଗରୁ, ଆଉ ଗୁଟେ କଥା ଆମେ ଶୁନିଛୁଁ ଯେ ଆପଣ ବିଭିନ୍ନ କାର ପରିଚୟ ଯାର୍ ନାଇଁ ଥିବା, ତାର୍ ଘରର୍ ଲୋକ୍ ନାଇଁ ଥିବେ, ସେନ୍ତା ଲୋକର୍ ସାହାରା ହେଇଯାନ୍, କାଣା ସେ ବାବଦରେ? ହଁ, ଯାର୍ କେହି ନାଇଁ ଥିବା, ତାର୍ ସାହାରା ହଉଛୁଁ। ଆମର୍ ଆନନ୍ଦ ସେବା ସଦନ ପିପିଲିପାଲି ନ, ସେନ ଆମେ ସଦସ୍ୟ ଅଛୁଁ। ଆର୍ ଯିଏ ମରି ଯାଉଛେ, ଯାହାର କେହି ନାଇଁନ, ଆମେ ଥାନା ବାଲେ କଣ୍ଟାକ୍ଟ କରୁଛନ୍, ସରପଞ୍ଚ ମାନେ କଣ୍ଟାକ୍ଟ କରୁଛନ୍, ସେ ତାକୁ ଶବଦାହ କରୁଛୁଁ। କରୋନା ବେଲେ ବି। କରୋନା ବେଲେ ବି ସମସ୍ତଙ୍କୁ ସାହାଯ୍ୟ କରାହେଇଛି। ଆର୍ ଇଟା କରୁଛୁଁ ସବୁ। मेरा ग्रुप नहीं देखे तो ये बेटा। मेरा वो ग्रुप पे लिख दिया। କେନ୍ତା ଲାଗୁଛେ ଦା? ଏକଦମ୍ ମସ୍ତ। ଝୋ ଝୋ ବର୍ଷା ପାନି ଶୁଣି যাব ରେ। କେତେ ନମ୍ବର ଥରି ରେ? ମୁଇଁ 4 ମାସ ଦିନ ସିଗା। ମାନେ ମାଇଣ୍ଡକେ କୁଲ୍ କରବାର୍ ଲାଗି ଗୀତ ବି ଶୁନୁଛ? ତାର ସିଷ୍ଟମ ଅଛେ। ହେନ୍ତା କି? ମ୍ୟୁଜିକ୍ ଶୁନବୁ, ତୋର ମାଇଣ୍ଡ ଡାଇଭର୍ଟ ହବ ଇଆଡ଼େ। ନାଇଲେ ଇଆଡ଼କେ ପଲେଇ ଆବ। ବର୍ଷା ପାନି ପାନି। ମୟୂରୀ ରାନୀ, ଝୋ ଝୋ ବରସେ। ବିଲକୁଲ ଜାନି ନା ପାରୋ ଦିଅ। ଇଟା ଗୁଟେ ଜିନିଷଟେ, ଯେନ୍ ମାନେ ବ୍ଲଡ ଦଉଛନ୍, ତାହାକୁ ଗୁଟେ ମେସେଜ ହେ। ନାଇଁ କେଁ? ଅଛି ଏଟା, ବହିରେ ପଢିଛେଁ ମୁଇଁ। ପେପର ବି ଅଛି ମୁଇଁ। ଆଉ ଯେନ୍ଟା ଜୁଖି ହେଲା, ଉଠ ଟିକେ, ମୁଇଁ ଟିକେ ଜୁଖି ଆସି। ସେ ଦେଖି ପାରୁଥିବେ ମୁଇଁ କେତେ ଓଜନ ଅଛେ।